ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ଶିବ ପ୍ରସାଦ, ଆପଣମାନେ ଦେଖୁଛନ୍ ଆମ ୟୁଟ୍ୟୁବ୍ ଚ୍ୟାନେଲ୍ ଶିବ ପ୍ରସାଦ ବ୍ଲଗ୍। ତ ଇହାଦେ ବହୁତ ବର୍ଷା ହଉଛେ। ମୁଇଁ ଇଟା ଛତା ଗୁଟେ ଧରିକିରି ଅଛେ, ଦେଖି ପାରୁଥିବେ। ଆଉ ଇଆଡ଼େ ଜଙ୍ଗଲ ଅଛେ, ଦେଖି ପାରୁଥିବେ ମୋର୍ ପଛଆଡ଼େ। ତ ଚାଲୁନ୍ ଦେଖମା ଆଜି କେନ୍ତା ବର୍ଷା ହଉଛେ, ଦେଖାମି ଆପଣମାନଙ୍କୁ ଆମର୍ ଆଡ଼େ। ତ ଭିଡିଓକେ ଲାଷ୍ଟ ଯାକ ଦେଖୁନ୍। ତ ଚାଲୁନ୍ ଭିଡିଓକେ କଣ୍ଟିନ୍ୟୁ କର୍ମା। ତ ଫାଇନାଲି ଇହାଦେ ବର୍ଷା କମି ଯାଇଛେ, ତାମାନେ ବର୍ଷା ଆଉ ନି ହେବା। ଦେଖି ପାରୁଥିବେ, ସବୁଆଡ଼େ ପୁରା କ୍ଲିନ୍ କ୍ଲିନ୍ ହେଇଛେ। ବର୍ଷା ଆଉ ନି ହେବା ନ, ବର୍ଷା ହେବା କିନ୍ତୁ ଇହାଦେ ଟିକେ ଛାଡ଼ି ଯାଇଛେ, ବର୍ଷା ଟିକେ ବନ୍ଦ ହେଇଛେ ଇହାଦେ। ତ ଦେଖୁଥାନ୍ ଆମର୍ ଭିଡିଓ ଆଗକେ। ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡସ୍, ଇଟା ମୁଇଁ ସକାଲୁ ସକାଲୁ ଖେତ୍ ଆଡ଼କେ ଯାଉଛେଁ ସାଇକେଲରେ। ତ ଫ୍ରେଣ୍ଡସ୍, ଇହାଦେ ମୁଇଁ ଅଛେଁ ଖେତ୍ ଆଡ଼େ, ଦେଖି ପାରୁଥିବେ, ତନେ ବସିଛେଁ। ତ ଇନ କର୍ଲା ଜଗାବାର୍ ଲାଗି ଖତ୍ ଆଉ ଆଜି ବର୍ଷା ବି ହେବା, ବର୍ଷା ପାଗ ଅଛି। ପୁରା ବାଦଲ, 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 ବାଦଲ। ଇହାଦେ ବେଶୀ ବର୍ଷା ଅଛେ ବୋଲୁଥିଲେ ନ୍ୟୁଜ୍ରେ କହ। ଆଜକା ବର୍ଷା ଅଛେ ବୋଲୁଥିଲେ ତ ବର୍ଷା ହେବାର ଲାଗୁଛେ। ପାଗ ତ ହେନ୍ତା ତ ଚାଲିଛେ କାମ୍। କର୍ଲା ଜଗା ଦେଖି ପାରୁଥିବେ। ଖତ୍ ମାନେ ଦିଆହେଇଛେ ଧାଡ଼ି ଧାଡ଼ି କରି। ଇଏ ମୋର୍ ପଛଆଡ଼େ ବି ଦେଖି ପାରୁଥିବେ, ସବୁ ଖତ୍ ମାନେ ଦିଆହେଇଛେ। ଏଇଟା ଖତ୍ ଏ। ଏଇଟା ବି ଜାଗାଟେ ଦିଆହେଇଛେ। ଏନ୍ତା ଖତ୍ ଦେଇକିରି ତାପରେ ଆମେ କର୍ଲା ଉପରେ ଜଗାମୁ, ଖତ୍ର ଉପରେ ମେଟ୍ ଦିଆ ଦେଇକିରି ତାମାନେ ଜଗା ହେବା। ତ ଆଜିର ଭିଡିଓକେ ଇନ ଏତ୍କି ରଖମା। ତ ଆପଣଙ୍କୁ ଭିଡିଓ କେନ୍ତା ଲାଗଲା କମେଣ୍ଟ।